ଦର୍ଶକ ବନ୍ଧୁ, ନମସ୍କାର। ମୁଁ ଆପଣମାନଙ୍କର ବଂଶୀଧର ମାଝୀ ସ୍ୱାଗତ କରୁଛି ଆଜିର ଷଷ୍ଠ କାର୍ଯ୍ୟକ୍ରମକୁ। ଆଜିର ଗଳ୍ପଟି ହେଉଛନ୍ତି ଚନ୍ଦ୍ରାବତୀ ପାଣ୍ଡେ। ତାଙ୍କ ଗଳ୍ପର ଶୀର୍ଷକ ହେଲା ବହ ବହ ରେ ପିଲା, ବନେ ଦିଆଲି ମାନୁଛୁ ତ। କଥନକାର ଚନ୍ଦ୍ରାବତୀ ପାଣ୍ଡେ। ଆଜ ଦିଆଲି। ଗାଁ ନୁ ସହର ତକ୍, ଘରୁ ହଟା ତକ୍ ଖାଲି ଉକିଆ ଆରୁ ଉକିଆ। ଧନୀ ହଉ କି ଗରିବ ହଉ, ସମତିରର ଘରେ ଦିଆଲି ମନା ହେବା। ଦୋକାନବାଲା ଘରର କଥା ତ ନାଇଁ କହନି। ଆଜ ଯଦି ମା ମହାଲକ୍ଷ୍ମୀକେ ପୂଜା କରବେ ତ ବଛର ଯାକ ଅଭାବ ଅନାଟନ ନାଇଁ ରହେ, ଖାଲି ମା ବିଜେ କରୁଥିବେ। ଫଗନୁର ମା ଦିଆଲି ମନାବାର୍ ଲାଗି ଭୋରକୋ ଭୋରକୋ ଧାନ ସିଝଉଛି। କାଁ କରିବ ଏଲେ? ବଡ଼ ବଡ଼ିଆ ଲୋକର ଘରେ ଏବେ କିଏ ଧାନ ସିଝଉଛି ଯେ? ସବେ ତ କୁଟା ଦଉଛନ୍, ଖଡ଼ି ଧାନେ ହାଟ୍ଟାମି ଚଉଲ ନଉଛନ୍। ସେଦିନ ଫଗନୁର ମା ଦୋକାନକେ ଯେଇକରି ଫଟକରା ଆଣଲା, ଫଗନୁକେ ଦେଲା। ଫଗନୁ ଫଟକରାକେ ଦେଖି ଯେତେ ଔଷଧ ହେଲା ଯେ ଆର୍ ନାଇଁ କହନି, ସତେ ସରକକେ କାଣି ଛାଡ଼ିଛି। ତାର ମା ତାର ବାଟେ ଧାନ ସିଝଉଛେ, ଫଗନୁ ବିଚରା ମିର୍ଚା ବମ୍ ଧରି ଚୁଲି ଠାନୁ ନିଆଁ ଲେଛେଇ ଲେଛେଇ ଆନିକରି ଫୁଟଉଛି, ମଜା କରୁଛି। ଫଗନୁର ମା ମନା କରୁଛି, "ଏ ପିଲା, ଇଟା କାଁ କାରବାର କରୁଛୁ ଗୋ? ଡିବରି ତ ଜଲା ହେଇଛି, ହେ ଡିବରି ନୁ ସୁଇ ଲେଛେଇ କରି ଫୁଟାତୁ ବେଲେ ନାଇଁ ହେତା କେଁ? ଦେଖ ତ ତୋର କଥା ଯେ, ଚୁଇଲ ମୁଡ଼େ ଫଟକରା ଫୁଟଉଛୁ ଯେ।" ଫଗନୁ କାଁ ମାନବାର ପିଲା ଯେ ମାନବା? ନଡ଼ିଆ ବମଟେ ଲେଛାମି ବୋଲୁଥିଲା ବେଲକେ ହାତୁ ବମଟା ଖସରି ଗଲା ସିଧା ଚୁଇଲକେ। ଯା ପୁତାକେ, ଭିତରକେ ଗଡ଼ବଡ଼ି। ଦେଖ ତ କଥା ଯେ, ଠୋ କରି ଫୁଟଲା ପୁତାକେ। ଚୁଲିନେ ବସିଥିବା ଧାନ ହାଣକ ଚୁଲିନେ ଗଦେଇ ହେଲା। କାଁ କରସି ଫଗନୁର ମା? ଇଟା କାଁ ଧାନ ସିଝା ଋତୁ ଯେ ଜଜ ବଜ ଧାନ ପାଏବା? ନାପି ଓଡ଼ିଆ କେନ୍ତା କରି ଚଉଲ ଦେବା ମାଲିକକେ? ଆର୍ କାଁ କରବା, କାଁ କରବା? ଶେଷେ କହେଲା, "ବହ ରେ ପିଲା, ବନେ ଦିଆଲି ମାନୁଛୁ ତ।"